Hello, good morning, welcome back to my channel Ranu କି ଜିନ୍ଦଗି। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ବହୁତ ବଢ଼ିଆ ଅଛୁଁ। ଆରେ ମୁଇଁ ଟିକେ କରି ଇଟା ୱେଟ୍ ଲସ୍ ଜର୍ଣ୍ଣିରେ ଯେନ୍ ଅଛେଁ, ଟିକେ କର ବୋଇଲେ ମୋର୍ ୱେଟ୍ ଲସ୍ ଜର୍ଣ୍ଣି କାମ୍ ଦଉଛେ ଏନ୍ତା ଲାଗୁଛେ। ଆପଣମାନେ ଟିକେ କୁହନ୍ ତ, କାମ୍ ଦଉଛେ ଏକା? ଦେଖିପାରୁଥିବେ, ଟିକେ କର ମତେ ଭଲ୍ ଲାଗୁଛେ, ନିଜକେ ଟିକେ ଫିଟ୍ ବି ଲାଗୁଛେ। ତ ଆଜି ହଉଛେ 13 ମେ, ବୋଇଲେ ଆମର୍ ଇନୁ ଆଜି ହଉଛେ ଇଲେକ୍ସନ୍, ତ ଯେନ୍ଟା କି ମତଦାନ। ତ ମତଦାନ ହଉଛେ ଗୁଟେ ନାଗରିକର ପ୍ରଧାନ କର୍ତ୍ତବ୍ୟ। ଆମେ ଫାର୍ଷ୍ଟ ଆମର୍ ନିକେ ଆମର୍ ହାତେ ଅଛେ ବୋଇଲେ ଗୁଟେ ଜିନିଷ୍ ଅଛେ, ମତଦାନଟା ଅଛେ, ଯେନ୍ଟା କି ଆମର୍ ନିଜର୍ ଭାବି ଚିନ୍ତିକିନା ଆମେ ନିଜେ ଡିସାଇଡ୍ କରିକିନା ଆମେ ଭୋଟ୍ ଦେବାର୍ ଅଛେ। ତ ଯେନ୍ଟାର ଉପରେ କି ଆମର୍ ହିଁ ହକ୍ ଅଛେ, ଆର୍ କାହାର୍ ବି ହକ୍ ନାଇନ। ତ ପଇସାର ଉପରେ ବି ନି ଯାଉଁ, ଯେହେତୁ ଇଟା କଳାହାଣ୍ଡିରେ ଫାର୍ଷ୍ଟ ଅଛେ, ତାପରେ ଅଛେ 20 ବଲାଙ୍ଗୀରରେ ଅଛେ, ହଁ, 20 ମେରେ, ତାପରେ ଜୁନ୍ 1ରେ ବାକି ଆଡ଼େ ମାନକେ ଅଛେ, ତ ହେନ୍ତା ଅଛେ। ତ ଯେନ୍ମାନେ ବି ଭିଡ଼ିଓ ଦେଖୁଛନ୍, ବଲାଙ୍ଗୀର ଡିଷ୍ଟ୍ରିକ୍ଟର ଯଦି ବି ଦେଖୁଛନ୍ ବୋଇଲେ ପଇସାର ଉପରେ ନି ଯାଉନ୍। ବହୁତ ଜଣ ବହୁତ, କିଏ 500 ବାଟୁଛେ ବୋଲୁଛେ, କିଏ ପର୍ ଭୋଟ୍କେ 500 ଦଉଛେ, କିଏ ପର୍ ବୋଇଲେ ଗୁଟେ ଘରକେ କିଏ 1000 ଦଉଛନ୍, ଏନ୍ତା ବୋଲୁଛନ୍। ତ ମୋର୍ ହିସାବେ ଭୋଟ୍ ଦାନ ହଉଛେ, ମତଦାନ ହଉଛେ ଆମର୍ ନିଜର୍ ଡିସିଜନ୍, ଯେନ୍ଟା କି ଆମେ ନିଜେ ଡିସାଇଡ୍ କର୍ମା, ଯାହାକେ ଭଲ୍ ଲାଗ୍ବା ତାହାକେ ଦେମା। ଆର୍ ଗୁଟେ ବଢ଼ିଆ ଆଇଡ଼ିଆଟେ ମୋର୍ ମୁଡ଼କେ ଢୁକସି, ବାକି ମାନଙ୍କର ମୁଡ଼କେ ଢୁକସି କି ନି ଢୁକେ ଯେ। ତ ପଇସା ଯେନ୍ ମାନେ ବାଣ୍ଟୁଛନ୍ ନିକେ, ସେମାନଙ୍କର୍ ଲାଗି ଗୁଟେ କାମ୍ କରବାର୍ ଅଛେ ଯେ, ଯଦି ବିଜେଡ଼ି ପଇସା ବାଣ୍ଟଲା ବୋଲେ ହଁ, ମୁଇଁ ତୋର୍ ଟିମ୍ରେ ଅଛେଁ ବଲ, ଯେ କଂଗ୍ରେସ ପଇସା ବାଣ୍ଟଲା ବୋଲେ ମୁଇଁ ତୋର୍ ଟିମ୍ରେ ଅଛେଁ ବଲ, ଆର୍ ଯେ ବିଜେପି ପଇସା ନି ଦେବେ, ମୁଇଁ ତୋର୍ ଟିମ୍ରେ ଅଛେଁ ବଲ। ବାକି ଦେମା ତାହାକେ, ଯାହାକେ ଆମର୍ ବିବେକ ଚିନ୍ତା କରବା, ତାହାକେ ଏକା ଦେମା। ଆମେ କାହାର ବୋଇଲେ ଏବେ ତ ପ୍ରତ୍ୟେକ ଘର୍ ଆମେ ଇ ଦଲ୍, ସେ ଦଲ୍, ସେ ଦଲ୍ ବୋଲି ଦଉଛନ୍, ବାକି ହେନ୍ତା ବିଲକୁଲ ବି ଯିବା ନାଇଁ ନ। ନିଜକେ ଯାହାକେ ଭଲ୍ ଲାଗୁଛେ ତାକେ ଭୋଟ୍ ଦେବେ। ଆର୍ ମୋର୍ ଭୋଟ୍ ତ ଡେସ୍କ ସରକାର ଏକା, ତ ଡେସ୍କ ସରକାରକେ ଏକା ମୁଇଁ ଯିମି, ଯେନ୍ଟା କି ବୋଇଲେ ସେଣ୍ଟ୍ରାଲ ଲେଭେଲରେ ଯେନ୍ଟା ଯିବା, ତ କେନ୍ ସରକାର ଯେ ପ୍ରାୟ ଜାନି ପାରୁଥିବେ। ଆଉ କାଁ ହେଲା, ବେଶୀ ଡେଭଲପମେଣ୍ଟ ନି ହେଲା ଯେ ବି କାଁ ହେଲା, ସେ ଟାଇମ୍ରେ ସେ ଆସ୍ଲା ବେଲକେ କରୋନା ଆସିଥିଲା, ହେଟା ଗୁଟେ କଥା। ଯେନ୍ଟାକି ମୋଦି ସରକାର। ତ ମୋଦି ଯେତେବେଲେ ମୋଦିଜୀ ଆସ୍ଲେ, ସେତେବେଲେ କାଁ ହେଇଥିଲା କି କୋଭିଡ଼ କେସ୍ ପଲେଇ ଆଇଲା। କୋଭିଡ଼ କେସ୍ରେ 2 ବର୍ଷ ତକ୍ ବିନା କାମ୍ରେ ପଇସା ସମସ୍ତଙ୍କୁ ଯୋଗାବାରଟା ଏଇଟା କମ୍ କଥା ନିସି। ଆଉ ପ୍ରାଇମ୍ ମିନିଷ୍ଟର ମୋଦି ଥିଲେ ବୋଲି ହିଁ ସେଟା ପାରିଥିଲେ, ଅଲଗା ମାନେ ହେଇଥିଲେ ଅଲଗା ମାନେ କେତେ କାଣା କରିଦେଇ ପାରିଥିତେ ବୋଇଲେ ବହୁତ ଛାଡ଼ି ଦେଇଥିତେ ନିଜର ହିସାବେ ନିଜକେ, ବାକି ମୋଦି ବହୁତଟେ ହେଲ୍ପ କରିଛନ୍। ତ ଆଉ ଗୋଟେ କଥା ହଉଛି, ଯେନ୍ ଅଯୋଧ୍ୟାରେ ଭଗବାନ ରାମଙ୍କର ଛୋଟ ଏଡ଼େ ମୂର୍ତ୍ତିରେ ଯେନ୍ଟା ଛୋଟ ଗୁଡ଼ା ଭଳିଆ ଯେନ୍ଟା ଥିଲା, ପୂଜା ପାଉଥିଲା, ତ ଏବେ ସେ ଜାଗାରେ ସେ ପୁରା ବିଶାଳ, ପୁରା ଭବ୍ୟ ରାମ ମନ୍ଦିର ବନେଇଛନ୍, ଯେନ୍ଟା କି ଦେଶ ବିଦେଶରୁ ଲୋକମାନେ ଆସିକିନା ଦେଖୁଛନ୍ ଆମର୍ ପେହଚାନ, ଯେନ୍ଟା କି ଶ୍ରୀରାମ। ତ ଏବେ ଜାନି ହଉଛି ଆମର୍ ପେହଚାନ ଶ୍ରୀରାମ ବୋଲିକିନା। ଆଗକେ ଯେନ୍ତା ତାଜମହଲ ଅଛେ ନି କି, ଆଗକେ ହେନ୍ତା ଆମର୍ ଅଯୋଧ୍ୟାର ରାମ ମନ୍ଦିର ବି ହେନ୍ତା ହେଇଯିବା। ତ ହେଟା ଗୁଟେ ତାଙ୍କର ବହୁତ ବଡ଼ ଅବଦାନଟେ ଅଛେ। ତାପରେ ଗୁଜୁରାଟକେ ଯଦି ପଲାମା ବୋଇଲେ, ଗୁଜୁରାଟର ସବୁ ରାସ୍ତାଘାଟ ପୁରା ସବୁ ପୁରା ସ୍ୱଚ୍ଛ, ପୁରା ସବୁ କ୍ଲିନ୍। ତାପରେ ତାର, ବୋଇଲେ ଗୁଜୁରାଟ ଲାଗି ସେ ଯାହା ବି ତାଙ୍କର ଫେସିଲିଟିଜ୍ ଅଛେ, ମୋଦି ସରକାର ଯାହା ବି ଫେସିଲିଟିଜ୍ ଅଛେ, ସେଟା ମାନେ ଆମେ ଗୁଜୁରାଟକେ ମାରିଦେଲେ ବାହାରି ବି ଯାଉଛେ, ତ ଦେଖି ପାରୁଛନ୍। ତ ଆମେ ବି ଚାହେମା ଯେ ଆମର୍ ଓଡ଼ିଶା ବି ହେନ୍ତା ହବା। ମୁଇଁ କାହାର ଏଗେନଷ୍ଟରେ ଯାଇକିନା ନାଇଁ କହେବାର୍, ଯେହେତୁ ମତଦାନ ହଉଛେ ଆମର୍ ଡିସିଜନ୍ ବୋଇଲେ ମୁଇଁ ସେ ହିସାବେ କହୁଛେଁ। ତ ହେନ୍ତା କଥା, ତ ଯାହା ଭୋଟ୍ ଦେମା ଭାବି ଚିନ୍ତିକିନା ଦେମା। ଖାଲି ଜଣେ ଆମକେ ବସ୍ ଦେଇଦେବା, ଜଣେ ଆମକେ ଯୋଜନା ଦେଇଦେବା, ଜଣେ ଟଙ୍କିକିଆ ଚାଉଲ୍ ଦେଇଦେବା, ସେ ଲାଲସା ନେ ଆସିକିନା ଆମେ କାମ୍ ନି କରୁ, ଆମେ ଭବିଷ୍ୟତ ଭାବିକିନା କାମ୍ କର୍ମା, ଯେନ୍ଟା କି ଆମର୍ ଦେଶର ଉନ୍ନତି ଲାଗି। ଆମର୍ ନିଜର୍ ପେଟ୍ରୋଲ ପମ୍ପ ଅଛି, ହେଁ। ଯେନ୍ ଦିନ ଠାନୁ ମୋଦି ଆସିଲେନ ପେଟ୍ରୋଲ ରେଟ୍ ଏତେ ବଢ଼ିଛେ ଯେ କହେଲେ ନି ସରେ। ବଢ଼ିଥିଲା ବେଲେ ନିକେ ଖାଲି ଏତେ ଯେ କଷ୍ଟମର ମାନକେ ଖାଲି ଏଇଟା ବାସି ହେଟା ନିସେ, ଯେନ୍ମାନେ ରିସେଲର ଅଛନ୍ ସେମାନକେ ବି ବାସି। ଯେହେତୁ ଆମର୍ ପେଟ୍ରୋଲ ପମ୍ପ ଯେନ୍ ଅଛି, ଆମେ ବି ପେ କରୁଛୁଁ, ପରଚେଜ୍ କରିକିନା ଆମେ ପେଟ୍ରୋଲଟା ଆନୁଛୁଁ, ପର୍ ଲିଟର ଆମକେ ଯେତେ ବି ପଡ଼ୁଥାଉ। ତ ସେନେ ଫେର୍ ଆମେ ବି ବିକୁଛୁଁ, କଷ୍ଟମରକେ ଆମେ ଦଉଛୁଁ। ତ ହେନ୍ତା ତ ଆମକେ ବି ବହୁତଟେ ଫରକ୍ ପଡ଼୍ସି। ଯେନ୍ ତେଲଟା କି ଆମେ 8 ଲାଖ୍ରେ ଆମର୍ ବୋଇଲେ 3 ଦିନ, 4 ଦିନେ, 2 ଦିନେ, 3 ଦିନେ ଯେନ୍ଟା କି 8 ଲାଖ୍ରେ ଆସି ଯାଉଥିଲା, ଏବେ ସେଟା 14 ଲାଖ୍ ପଲେଇ ଆସ୍ଲାନ। ତ ମୁଇଁ ଯେନ୍ ଦିନ ଠାନୁ ଇ ଘରକେ ଆସ୍ଲି, ତ ପର୍ ଟ୍ରିପ୍ ଆସ୍ଲାନ 14 ଲାଖ୍, 15 ଲାଖ୍ ପଲେଇ ଆସ୍ଲାନ, ତ 13 ଲାଖ୍, 14 ଲାଖ୍ ପଲେଇ ଆସ୍ଲାନ। ତ ଭାବି ପାରୁଥିବେ, ସମସ୍ତଙ୍କେ ଫରକ୍ ପଡ଼ିଛେ, ଆମକେ ବି ଫରକ୍ ପଡ଼ିଛେ। ହେନ୍ତା ନି ଫରକ୍ ନି ପଡ଼ବାର୍ ମାନେ ନି ସେ। ବାକି ଭାବି ଚିନ୍ତିକିନା ଭୋଟ୍ଟା ଦେମା। ବହୁତ ଲମ୍ବା ଚଉଡ଼ା କଥା କହିଦେଲି, ତ ଆଜି ଆମକେ ଭୋଟ୍ ଦେଇ ଯିବାର ଅଛି। ଆଉ ଆଜି ହଉଛି ମଣ୍ଡେ, ତ ମଣ୍ଡେରେ ମୋର୍ ସ୍ପେଶାଲ୍ ଖାନା ଏଇଟା ଦେଖେଇ ଦଉଛେ। ମୁଇଁ ୱେଟ୍ ଲସ୍ରେ ଅଛେ, ବାକି କେତେବେଳେ କେନ୍ତା ଟିକେ ଟିକେ ଚିଟିଂ କରିଦଉଛେ, ତ ଆଜି ବି ଚିଟିଂ କରିଦେଲି। ତ ଏଇଟା ତରକାରୀ, ଆଲୁ ତରକାରୀ କାଲିରଟା ଥିଲା, ଆରୁ ଭୁଜା। ଓ, ଗରମ ଅଛି ରେ ବା। ଆଲୁ ତରକାରୀ ଆର୍ ଭୁଜା ଏଇଟା ସାନିକିନା ଆମେ ଖାଇ ଦଉଛେ। ଏଟା ଭିତରେ 12 ବାଜିଗଲାନ। କାଲି ଦିନ ଯାକ ଟୋଟାଲି ଭାତ ନି ଖାଏ। ଆଉ ଗୁଟେ କଥା, ୱେଟ୍ ଲସ୍‌ରେ କହେମି ବେଲେ ଭାତ ଯଦି ନି ଖାଏମା କିନି ବେଲେ ଟିକେ ନିଜକେ ଟିକେ ଭଲ୍ ଲାଗୁଛେ, ଫିଟ୍ ଲାଗୁଛେ ଟିକେ। ବେଲେ ଭାତ ଖାଇଲେ କାଣା କି ପୁରା ଷ୍ଟ୍ରଙ୍ଗ ଫିଲ୍ ହେସି, ବାକି ଭାତ ନି ଖାଇଲେ ଲାଇଟ୍ ଲାଇଟ୍ ଲାଗୁଛେ, ଭଲ୍ ଲାଗୁଛେ। ବେଶୀ କିଛି ଖରାପ ନି ଲାଗ୍ବା ଭାତ ନି ଖାଇବାରେ। କାଲି ମାଣ୍ଡିଆ ଚକୁଳି 5 ବଜେ, 4 ବଜେ ଆଡ଼େ ଖାଇଲି। ଦ୍ୱିପହରେ ଭାତ ବିଲକୁଲ ବି ନି ଖାଇଥିଲି। ଦ୍ୱିପହରେ ବ୍ରେକଫାଷ୍ଟ କାଣା ନେଇଥିଲି କାଲିକା? କାଲି କାଣା ନେଇଥିଲି? ମୋର୍ ଟିକେ ସୁର୍ ନି ପଡ଼ବାର୍। କାଲି କାଣା ଗୁଟେ ଲାଇଟ୍ ଏକା ନେଇଥିଲି କାଲିକା, ହେନ୍ତା ବେଶୀ କିଛି ନି ନେଇଥିଲି। ତ ହେନ୍ତା ଚାଲିଛେ। ତ ଭିଡ଼ିଓରେ ରହୁନ୍, ମୁଇଁ ଭୋଟ୍ ଦେଇ ଗଲାଟା କାଣା ଦେଖାଏ। ଭିଡ଼ିଓ ତ ଲଙ୍ଗ୍ ନି କରେ, କଥାବାର୍ତ୍ତାରେ ବହୁତ ଲଙ୍ଗ୍ ହେଇଗଲାନ, ଆଉ ଲଙ୍ଗ୍ ନି କରେ। ତ ଭୋଟ୍ ଦେଇ ଗଲାଟା ଆପଣମାନଙ୍କର ସାଙ୍ଗେ ସେୟାର କରିବି। ମୋରଟା ବି ତ? ହଁ, ଠିକ୍ ଅଛି। ମାକେ ପଚର ଏଟା, ବୋଇଲେ ମତେ ମା ହେବେନି, ମତେ ତ ଦେଇଦେବେନି। ଏଇଟା ସଫା କରିମି ହୋ, ଖରାପ ନି ଭାବ। ତ ଫାର୍ଷ୍ଟ ଦେଖାସି, ଏଇଟା ହଉଛେ ଆମର ଅର୍ପଣ, ଯିଏକି ସବୁ ସାମାନ ପତ୍ର ଖୁଜିଛେ, ଏଇଟା ଏନ୍ତା ପକେଇଛେ, ଆର୍ ଘର ଦୁଆର ସବୁ ବିଖରିକିନା ପଡ଼ିଛେ। ଆରୁ ଆଜି କିଛି ବି ଭେଜିଟେବଲ୍ ଆମର ଘରେ ନାଇନ, କାଣା କରମି ଯେ କି ଜାନୁ। ଆର୍ ଆମେ ଏଇଟା ବାହାରେ ଯାଇଛୁଁ ଇଲେକ୍ସନ୍ ବୋଇଲେ ଭୋଟ୍ ଦେବାର୍ ଲାଗି ବାହାରେ ଯାଇଛୁଁ। ତ ଏଇଟା ଆଜି ଭାତ ଏଇଟା ପଖାଳ କରିଦେଇଛେ ଆମେ। ଭାତ ଏଇଟା ପଖାଳ ଅଛି, ଆଉ କିଛି କରି ନାହିଁ। କାଣା କରମି ଯେ କେଜାନୁ। ଚାଲ ହେନ୍ତା ଯାଇକିନା ଆନୁ ବୋଲେ। ହେତେବେଲେ ତ ଭେଜିଟେବଲ୍ କାଟି ଦଉଥିସି। ହଉ, ଚାଲ ହେନ୍ତା ଆଇଲେ ବାକି କାମ। ରୂପେଲି ସେ କେନ ଗୋଟେ ରୁମାଲ ଗୋଟେ ନୂଆ ଗୋଟେ ଥିଲା, ଦେଖି। ସେ କାଁ କରିଛେ ସେ ଆମେ ବେଲା। ଆମର ଚିକଲୁ ନି ଗଲେ ତ ଇଲେକ୍ସନ୍ ହେଇ ଏକା ନି ପାରେ। କାଁ କର୍ମା? ତ ହେଥିଲାଗି ଚିକଲୁ ଯିବାଟା ଜରୁରୀ ନି ବେଟା? ଚିକଲୁ, ତମେ ନି ଗଲେ ତ ଭୋଟ୍ ଦେଇ ଏକା ନି ପାରନ୍ କିଏ ବି। ନାଇଁ କେଁ? ଚାଲ ଗୋ, ଚାଲ ଦିଲେ। ଚାଲ। ମତଦାନ ନାଗରିକର ପ୍ରଥମ କର୍ତ୍ତବ୍ୟ ଆମେ କରି ଯାଉଛୁ। ପଛକେ ଯା, ପଛକେ ଯା। ଡିଜେ ସାଙ୍ଗେ ବସ। ସତ୍ କଥା ଗୋଟେ କହିଲି ନା, ଚିକଲୁ ଭୋଟ୍ ନି ଦେଲା ବେଲେ କିଏ ଜିତି ନି ପାରନ। କାର ବାପା ଭୋଟ୍ ଦେବା? ଭିତରେ ଛାଡ଼ିଦେବି କେନ? ଛାଡ଼, ଛାଡ଼। ଫୋନ୍ ଛାଡ଼ିଦେବି କେଁ? ଫୋନ୍ ଛାଡ଼ିଦେବି? ହାଁ? ହେନ୍ତି ସାଙ୍ଗେ ଯିମା ହେନ୍ତି ତମେ? ସାଙ୍ଗେ ଗୋଟେ ଗୋଟେ ଲୋକ ଛାଡ଼। ଭିତରେ ଫୋନ୍ ଛାଡୁଛନ୍ ତ, ମୋ ଭିଡ଼ିଓ ତମେ ବନେଇଦେବ। ହେଲା, ସବୁ ଶୁନ। ମୋର୍ ପାପଡ଼ଟା, ମୋର୍ ପାପା, ଆମର ପାପଡ଼ କାଣା? ଧର, ତମର ରୁମାଲ ଦେଇ ଦେ, ପୁଛିବ ଟିକେ, ମୁଁ ସାଇଡ୍ ମା, ମୁଇଁ ତ ରୁମାଲ ନାଇଁ ପାଇଲି, ମୁଇଁ ରୁମାଲ କରୁଛେ। ଅର୍ପଲ ଘରେ ଅଛି। ଗାଡ଼ି ତ କାଢ଼ିଛୁ, ଆଇଲେ ଟିକେ ରାନ୍ଧିମି, ଆମେ ସାଙ୍ଗେ ସାଙ୍ଗେ ପଲାମା ନି ମାର୍କେଟ ଟିକେ। ଆମେ ବାହାରଲୁ ଭୋଟ ଦେଇ, ଭୋଟ ଦେଇ ବାହାରଲୁ। ଗଲା। ଗଲା, ନିଦି ପାରଲେ। ଆମର ଓଲିଆ ଲୋକମାନେ, ଆମେ ଯଦି 4 ବଜେ ଯିମା ବୋଇଲେ ସରଲା। ସବୁ ଯଦି 4 ବଜେ ଯିବେ ବୋଇଲେ, ନାଇଁ। ଓହୋ। ଗଲୁ ମତଦାନ ଦେଇ। କେନ୍ ଲୋକ୍ ନାଇଁ ରେ? ହଁ ତ କେନ୍ତା ଖାଲି ଅଛ? କେନ୍ ଲୋକ୍ ନାଇଁ ନ, କେନ୍ ପଡ଼ା ଦଉଛେ ଯିବୁଆ। ଏଇ ପଡ଼ା କା ତ। ଭୋଟ କେନ ଦଉଛେ? ବାବୁ, ଭୋଟ କେନ ଦଉଛନ୍ ଗୋ? ଆଗେ ଅଛି କେଁ? ହେନ୍ତା ତ ସେନ ବାସି ଏନ୍ତା ହେଇଛେ, ଲୋକ୍ କମଲେ ନ କି କାଇଁ? ମାର୍କେଟ ତ କରିଥିତା, କାଁ ହେଲା ଯେ ପଣକା ମାଲ କଲା? ଠିକ୍ ଅଛି, ମାର୍କେଟ ଭୋଟ ଦେଇକି ନାଇଁ। ଭିଡ଼ ହଉଥିତା ବୋଲଛ? ନାଇଁ, ଦେଖିଲି ଦେଖିଲା କରି ବି ଦେଇଦେବା। ମୋର୍ ଭିଡ଼ିଓ ସେଟା ବନେଇଦେବ। ଏଇ, ଆସିଗଲା, ଆସିଗଲା। ପାକ୍ ପଡ଼ବା ଯେ। ହଁ ତ, ଏନ୍ତା ପଡୁଥିବା। ସିଧା ସିଧା। ହେଲା, ଆମ ମତଦାନ କେନ୍ଦ୍ର ପଲେଇଲା। ଆମର ଆଧାର କାର୍ଡ। କାଁ ହେଲା? ଉଠ ଗୋ। ହେନ୍ତା କି ନି? ହେନ୍ତା। ଯେତେ ଲମ୍ବା ଲାଇନ୍ ଯେ ଆମେ ଆଜ୍ ବେଲ୍ ବୁଡ଼ି ଯିବା। ଆଉ ଚିକଲୁ, ତୋର ଆଧାର କାର୍ଡ କାଁ କଲୁ? ଚିକଲୁ, ହେଲା। ହେଲା ନା, ହେଲା ନା। ତମେ ଏଇଟା ଦେଖ, ଏଇଟା ଦେଖ। ଢୁକେଇ ଦେଲା କି ଯେନ୍ତା କଥା ଶୁନଲ ତମେ କି? ଆମର ଭୋଟ ହେଇଗଲା। ମତଦାନ ନାଗରିକର ପ୍ରଧାନ କର୍ତ୍ତବ୍ୟ। ମତଦାନ ନାଗରିକର ପ୍ରଧାନ କର୍ତ୍ତବ୍ୟ। 1 ବାଜଲା, 1 ବାଜଲା। କେନ୍ ଘରୁ ବାହାରୁଛା? ବାହାରେ ଦଉଛା। ଏତେ କୁନାକେ କାଁ ଦେଖା ପାଇବୁ ପୁରା? ଯେ ଆମକେ ଦୁରିଆ ପଡୁଛେ, ହେନାଟା। ପାଗ୍ ଟିକେ ଏନ୍ତା ଭଲ୍ କରିଛେ ବୋଲି ଲୋକ୍ ଭୋଟ୍ ଫୋଟ୍ ଦେଇ ଦଉଛନ୍, ନାଇଁ ତ ଦେଇ ବି ନି ଆସେ। ବର୍ଡର କାଁ ଯାଉଛେ, ଗାଡ଼ି ଚାଲି ଯାଉଛେ। ଆଗ ଜଣେ ଏନ୍ତା ବୋଲଥାଏ, ହେନେ ଜଣେ ଏନ୍ତା ବୋଲଥାଏ ଆମର ଆଗେ ତ। ହଁ। ଏଇଟା ବିଜେଡି 500 ଟଙ୍କା ଦେଇଛେ, ବିଜେପି 400 ଟଙ୍କା ଦେଇଛେ, ଆର୍ କଂଗ୍ରେସ 300 ଦେଇଛେ। ଆମେ ଏତେ ପାଇଛୁ ପଇସା। ବୋଇଲା। ଏନ୍ତା ବୋଲଥାଏ। ହଏ, ଆମ ଲୋକ୍ ଗୁଟେ ଯେନ୍ ତମେ ମୁଇଁ ଠିଆ ହେଇଥିଲା, ଆଇଲା ସାମ୍ନାକେ ଜଣେ ମାଇଝି କହୁଥାଏ। ହଁ। ହେନ୍ତା ନି ବୋଲତେ। ମୁଇଁ କାହାକେ ଦେଲି ଭୋଟ? ମୁଇଁ କାହାକେ ଭୋଟ ଦେଇଛେ? ମୁଇଁ କାହାକେ ଆଗୁ ଆଗୁ ଅଛେ କାହା? ହଁ, ହଁ। କାହାକେ ଭୋଟ ଦେଇଛେ କହି ନି ହୁଏ ବୋଇଲେ, କହି ହେସି ତ? କାଏଁ କହିଯିବ? ନି କହ। ପିଲେ ନି କହନ୍ କାହାକେ। କାହାକେ ଭୋଟ ଦିଆ ହେସି ଯେ ନି କହନ୍। କାଁ କହିବ? ହେଲା। ଯେ ମୁଇଁ କହି ସାରିଛି ସେଟା। ପହିଲାରୁ ମୋଦିଜୀ ବୋଲି। କାଁ କର୍ମା? ଇଆଡ଼େ ଆମ ଗାଁ ଇଆଡ଼େ। ହେଁ? ଇଆଡ଼େ। ମାର୍କେଟ ବି ତ ହିଆଡ଼ୁ କେଁ ଯେ? ନାଇଁ, କେନ୍ ମାର୍କେଟ? ମାର୍କେଟ କେନ୍ ଆଡ଼ୁ ସେ ଇଆଡ଼ୁ ତ। ଇଆଡ଼େ ଯା। ବେଟା, କେନ୍ତା ଦେଲ ଭୋଟ? ବାବା ବତେଇ ଦେଲେ କେଁ? ଭୋଟ ଦେଲ ବାବା, ଭୋଟ କେନ୍ତା ଦେଲ? ଭୋଟ ଦେଲେ? ଭୋଟ ଦେଲ? ଅର୍ପିତ। ହେନ୍ତା ନି ସେ ଯେତେ ଏଜୁକେଟେଡ ଅଛନ୍ ନିକେ, ବୁଦ୍ଧି ବିଚାର ଥିଲା ଲୋକ୍ ନିକେ, ସେଣ୍ଟ୍ରାଲରେ ଯାହାକେ ବୋଲଛନ୍ ତାକେ ଏକା ଦେବେ, ବୁଝୁଛ? ଯେନ୍ ମାନଙ୍କର ବିବେକ ଅଛେ, ବୁଝିଛନ୍ ଟିକେ। କୋଭିଡ ଟାଇମକେ ବି ଯିଏ ଏତେ ଷ୍ଟ୍ରଗଲ କରିକିନା ରଖିଛେ ସବକେ, ନି ସେ ଗୋ? ଯଦି ନା ମେନସନ୍ ନି କଲେ ବି, କୋଭିଡ ବି ବଏଲେ ବି 2 ବର୍ଷ ତକ୍ ଲୋକକେ ପୁଷବାଟା କମ୍ କଥା ନି ସେ, ନି କେଁ? 1.5 ବରଷ ତକ୍ ତ ପହଲା ପୁଷିଛେ ସେ ଜଣେ, କେତେ ତିଷ୍ଟେ ଭାଗ। ଫିର୍ ବି ଆମେ କେତେ ଘଣ୍ଟେ ଲାଗଲା କେଁ, ନି କେଁ? ହଁ, 12 ବଜେ ଗଲା। ମୁଇଁ ଗଲେ ଗାଧମି ଦେଲି। ସେ ଝାଲ ଝାଲ ସେ ଦିହି ମାନକେ ଛିଁକିନା ମତେ ବାଜେ ଲାଗଲା ବା। ମୁଇଁ ବି ଡ୍ରେସ୍ ସବୁ ଭଲା। ଡ୍ରେସ୍ ଭଲ ହେଲେ ମୁଇଁ ବଡ଼ ଶାଢ଼ୀ ଗୁଟେ ନି ପିନ୍ଧି। କାଁ କରବ, ନୂଆ ଶାଢ଼ୀ ପିନ୍ଧି ନାଇଁ ଆଇଛେ, ଅଫଲା ପିନ୍ଧିଛି। ଆଜି କେନ୍ତା ରାସ୍ତାଘାଟ ଏତେ ଛିନା, ସବୁ ଭୋଟ ଠାନେ ଅଛନ୍ ଯେ। ଭୋଟ ମାନେ ଦଉଛେ ତାରା ଯେ। ଆଗ ଦେଖ, ଇ ପଡ଼ା ଆଡ଼ୁ ବି ଯାଉଛନ୍, ଇଆଡ଼ୁ ବି ପାଖ ପଡୁଥିବା ନି? ହଏ, ହଏ, ହଏ। ଇଆଡ଼େ ପାଖ ପଡୁଥିବା। ଦେଖି ଦଉଥିବେ ଏନ୍ତା। ସବ୍ ପାଖ ହଏ। ଆମର ଇଆଡ଼ୁ ବି ପାଖ ପଡ଼ବା ଏଦେ। ଏଦେ ତ। ଇରେ, ଇରେ କର। ଆମେ କିନ୍ଦରି କିନା। ମାଇଝିକେ ସବେ ଲାଗଲେ ବୁଆ, ସର୍ରେ ଇଆଡ଼େ ଲୋକ। ଫେର୍ ଉଲ୍ଟା ଦେଖେ। କହ, ହାଇ ରେସ୍ କହ। ତ ଆମେ ଭୋଟ ଦେଇ ଯାଇଥିଲୁ କହ। ତ ଆମେ ଭୋଟ ଦେଇ ଯାଇଥିଲୁ, ତ ଏଇଟା ଆସିକିନା ଏଇଟା ରିଲାକ୍ସ ମୋଡ଼ରେ ଅଛୁ। ବୋଇଲେ ମୁଇଁ ସେ ଯେତେ ଯେନ୍ ଠଟେ ଠଟେ ହେଇକିନା ଯେତେ ଝାଲ ନାଇଁ ଲାଗିଥିଲା, ଆସିଲି ଆର୍ ସବୁ ସାଫ୍ କଲି ଦେଲି। ଆଉ ଏଇଟା ଭାତ କଲି, ପଖାଳ ଭାତ କରିକିନା ଯାଇଥିଲି, ଏଇଟା ତରକାରୀ ଗୁଟେ କଲି, ଭେଣ୍ଡି ଭାଜିଲି। ଆରୁ ପଖାଳ ଭାତ ତରକାରୀ, ତରକାରୀ ବୋଇଲେ ବି କାଣା, ମାଖନ୍, ବାଇଗନ୍, ଆଲୁ ଆର୍ ଟମାଟୋ, ହେତେ ନ ତରକାରୀ। ଯେହେତୁ ଆଜି ମଣ୍ଡେ, ଆମ ଘରେ ଭେଜିଟେବଲ୍ କିଛି ନାଇଁ ନ। ତାରେ ବାଥରୁମ୍ କବାଟ କେନ୍ ଲଗେଇ ଦେଇଛେ ରେ? ଆର୍ ଭେଣ୍ଡି ଭାଜିଲି, ଆର୍ ଏଇଟା ଅର୍ପଲ ଖାଉଛି, କାଣା ଖାଉଛି ଅର୍ପଲ? ଅର୍ପଲ ଖାଉଛି ଖାଲି ଭାତ ଆର୍ ତରକାରୀ ଖାଉଛି, ମ୍ୟାଡ଼ାମ୍ ଭେଣ୍ଡି ଭଜା ନି କନ୍। ତ ଭିଡ଼ିଓକେ ବେଶୀ ଲଙ୍ଗ୍ ନି କରେ, ଇନେ ଏକା ଏଣ୍ଡ କରୁଛେ। ଆପଣମାନେ ବି ଯାଉନ୍, ଆପଣମାନଙ୍କର ପାଖ ଯେନ୍ ଭୋଟ ବୁଥ୍ ଅଛେ ଯେନ୍ ନିକେ, ସେନେ ଯାଇକିନା ଭୋଟ ଦେଇକିନା ଆସୁନ୍। ତ ଆମର ମତଦାନ ଆମର କର୍ତ୍ତବ୍ୟ। ନାଇଁ, ଆମର ମତଦାନ ଆମର ପ୍ରଧାନ କର୍ତ୍ତବ୍ୟ। ତ ଭୋଟ ଦେଇକିନା ଆସୁନ୍, ଆରୁ ସମସ୍ତେ କମେଣ୍ଟ କରିକିନା କହୁନ୍ କିଏ କାହାକେ ଭୋଟ ଦେଲେ ଯେ।